ହାଏ ଫ୍ରେଣ୍ଡସ୍, ଗୁଡ୍ ମର୍ଣ୍ଣିଂ। ବଡ଼ମାନଙ୍କୁ ଜୁହାର ଆଉ ସାନମାନଙ୍କୁ ମୋର୍ ବହୁତ ସାରା ଭଲ୍ ପାଇବାର୍ ଆଉ ସ୍ନେହ। କେନ୍ତା ଅଛନ୍ ସମସ୍ତେ? ଆମେ ଭଲ୍ ଅଛୁଁ, ଆଶା କରୁଛେଁ ଆପଣମାନେ ବି ସମସ୍ତେ ବହୁତ ଭଲସେ ଥିବେ। Happy new year ଆଉ ନୂଆ ବର୍ଷର ମୁଇଁ ଶୁଭେଚ୍ଛା ଆଉ ଶୁଭକାମନା ଜଣାଉଛେଁ। ସମସ୍ତଙ୍କର୍ 2025 ଶୁଭମୟ ହେଉ। ଆଉ ଭିଡ଼ିଓଟା ଆମର୍ କାଲି ଯିବାର୍ ଥିଲା, ତ ଆମେ ଘରୁ ପଲେଇ ଆସ୍ନୁ କିନି ଆମର୍ ଗାଁ, ବୋଇଲେ ଲେଟ୍ ହେଲା ଆଉ ଇଟା ଜିବି ବି ସରି ଯାଇଥିଲା। ତ ହେଥିର୍ଲାଗି ମୁଇଁ ଆଉ ନାଇଁ ପାରିଲିନ ଭିଡ଼ିଓ କରି। ତ ତାର୍ ନେକ୍ସଟ ଦିନ ଭିଡ଼ିଓ ଛାଡ଼ୁଛେଁ। ତ ସକାଲୁ ମୁଇଁ କିନି ହେଟା ପକଡ଼ି ବନେଇ ଦେଇଥିନି ଆଉ ଶାଗ୍ ବରା ବନେଇଥିନି। ଆଉ ମା'କେ କହେଲି କି ପିଠା ଟିକେ ବନେଇ ଦେବାର୍ ଲାଗି, ତ ମୁଇଁ ଇଟା ବନଉଛେଁ ସୁଆଁଲି ପିଠା, କାକରା ପିଠା, ଯେନ୍ଟା ବି ବୁଝିପାରବେ। ତ ମୋର୍ ମା ହେଟା କିନି ପାନି ଯେତେ ଧରବାର୍ କଥା କହୁନ୍ ତ, ପାନି ବସେଇ ଦେଇଛେ। ପାନି ଫୁଟ୍ଲା ଉତରୁ ନୁନ୍ ଦେଇଛେ ଆଉ ଚିନି ଆବଶ୍ୟକ ଅନୁସାରେ ଦିଆହେଇଛେ। ବେଶୀ ମିଠା କଲେ ଭଲ୍ ନାଇଁ ଲାଗେ। ଆଉ ଇଟା ତାର୍ ମସଲା, ପିଠାର ମସଲା ଆଉ ରାଶି ବେଶୀ ନାଇଁ ଦେବାର୍, କମ୍ କମ୍। ବେଶୀ ଚାବି ହେଇଗଲେ ବି ମତେ ଭଲ୍ ନାଇଁ ଲାଗେ। ଆଉ ନା ମୋର୍ ଇଚ୍ଛାରଟା ମୁଇଁ ବନେଇ କରୁଛେଁ ହେଟା। ଆଉ ତାପରେ ସବୁ ମିକ୍ସ ହେବା। ମୁଇଁ ନଡ଼ିଆ ବି ଦେଇ ନାଇଁ କରବାର୍ କି ରାଶି ଭଜା ହେଇଥିଲା, ରାଶି ଭଜା ଆଉ ତାର୍ ପିଠାର ମସଲା କି ସବୁକେ ମିକ୍ସ କରିଦେଇକିରି ମୁଇଁ ଦେଇ କରୁଛେଁ। ଯେନ୍ ଜିନିଷ୍ ବି ବନାବେ ନାଇଁ କେଁ, ଟିକେ ନୁନ୍ ନାଇଁ ଲଗାଲେ ଭଲ୍ ନାଇଁ ଲାଗେ। ପିଠାରେ ବି ଯଦି ନୁନ୍ ଟିକେ ନାଇଁ ଲଗେଇଥିବ, ସିଠା ସିଠା ଲାଗ୍ସି, ଉନ୍ନା ଉନ୍ନା ବଲୁନ୍ ଲାଗ୍ସି। ତ ହେଟା ମୁଇଁ ସକାଲେ ନାସ୍ତା ପାନି ସଇଲା ଉତରୁ କିନି ଆଜି ଚୁଲ୍ହା ଜାଲ୍ବୁ ବୋଲିଥିଲା ମୋର୍ ମା, ବୋଲେ ଚୁଲ୍ହା ଜାଲ୍ମି ଆଜି। ଚୁଲ୍ହାରେ ସବୁ ନ କର୍ମି, ଭାତ୍ ବି ରନ୍ଧା ବଢ଼ା ସବୁ ହେବା। ଆଉ ମୋର୍ ସକାଲର୍ ଟିଫିନ୍ ହେଇସାରିଛେ। ଆଉ ଇଟା ଆମର୍ ପିଠା ହେଇସାରିଲା ପରେ ତାପରେ ଫିର୍ ରାନ୍ଧ୍ମୁ ଆଉ ବିଦାୟ ବି ନେମୁ ଆଜି ଆମେ। ଦେଖୁନ୍, ସବୁ ଫୁଟି ସାରିଲା ଉତରୁ ସୁଜିକେ ଦଉଛେ। ଆଉ ମୁଇଁ ଇଟା ଭିଡ଼ିଓ କରୁଛେଁ, ଧରି ଲାଗ୍ବାର୍ କଥା ଟିକେ ଯେ ସୁଜି ସାରିଲା ଉତରୁ କିନି ଜତ୍ନିକେ ଟିକେ ଭଲ୍ କରି ଯେନ୍ ଘାଣ୍ଟସନ୍, ଘାଣ୍ଟଲେ ଯାଇ ପୁରା ଗୁପଚୁପ୍ ଲେଖେନ୍ ପିଠା ହେବା। ମୁଇଁ ଦେଖାମି, ଦେଖବେ, ଗୁପଚୁପ୍ ଲେଖେନ୍ ପୁରା ପିଠା ଫୁଲି ଫୁଲି ହେସି। ଆର୍ ପିଠା, ସୁଆଁଲି ପିଠାର ନାଇଁ ଫୁଲଲେ ଆର୍ ସର୍ ନାଇଁ ପଡ଼ଲେ ମତେ ଭଲ୍ ନାଇଁ ଲାଗେ। ତାର୍ ସର୍ ପୁରା ଉପକି ଉପକି ପଡ଼ିଥିବା ବାସି ପିଠା ତ ଜହ ଭଲ୍ ଲାଗ୍ସି। ଦୁଇ ପକେଟ୍ ସୁଜି ବନାବା, ପକଟେ ଦେଲା, ତାପରେ ହେଟା ନେକ୍ସଟ ଫେର୍ ପକଟେ ଦଉଛି। ପାନି ଠିକ୍ କଣ୍ଟିକେ ଦେଇଥିବ ବୋଲେ କିନି ଠିକ୍ ହେସି। ଆର୍ ପାଗ୍ ଢିଲା ହେଇଗଲେ ବି ଭଲ୍ ନାଇଁ ଲାଗେ, ଆର୍ ବେଶୀ ଟାଣ୍ ହେଇଗଲେ ବି ଭଲ୍ ନାଇଁ ଲାଗେ। ମଧ୍ୟମ ସାଇଜ୍ ହେଲେ କିନି ପାଗ୍ ଠିକ୍ ବତରେ ରହେଲେ ଭଲ୍ ହେସି ପିଠାଟା। ଗୁଡ଼୍ ଦେଲେ ବି ଭଲ୍ ଲାଗ୍ସି, ଚିନି ଦେଲେ ବି ଭଲ୍ ଲାଗ୍ସି, ଯାହାର ଯେନ୍ତା ଇଚ୍ଛା କହୁନ୍। ମତେ ଚିନିରଟା ବି ବହୁତ୍ ଭଲ୍ ଲାଗ୍ସି, ଚିନିରଟା। ଗୁଡ଼୍ର ବି ଭଲ୍ ଲାଗ୍ସି, ଗୁଡ଼୍ ବି ବନା ହେଇଥିଲା, ବାକି ମୁଇଁ ଗୁଡ଼୍ ନାଇଁ, ଚିନିରଟା ବନାମା ବୋଲି। ଦେଖୁନ୍, ପୁରା ଜତ୍ନି କଣ୍ଟକେ କଣ୍ଟ ହେଲା, ଗିଲା ବିଲକୁଲ୍ ନାଇଁ କି ଟାଣ୍ ବିଲକୁଲ୍ ନାଇଁ। ଆଉ ହେଥିରେ ଅଟା ଟିକେ ଦିଆହେବା, କାଁ କରି ବୋଇଲେ ଅଟାଟା ଚିକନ୍ ଧରସି। ଅଟା ଟିକେ ମୁଇଁ ହେଥିରେ ପକେଇ ଦଉଛେଁ। ଅଟା ଟିକେ ଦେଇକରି ଘାଣ୍ଟଲ ଭଲ୍ କରି ବୋଇଲେ ନାଇଁ ପୁରା ଚିକନ୍ ଆଏସି, ବିଲକୁଲ୍ ବି ପିଠା ନାଇଁ ଫାଟି। ଅଟାର୍ ବି କାକରା ବନା ହେସି, ବାକି ସୁଜିର ଯେନ୍ ଟେଷ୍ଟ ଲାଗ୍ସି ଯେ କାହିଁ ପାରବା। ଚାଉଲ୍ ନାହେଲେ ଚାଉଲ୍ର ବି, ଅରୁଆ ଚାଉଲ୍ର ବି ବନା ହେସି, ସେଟା ବି ଭଲ୍ ଲାଗ୍ସି। ମା ହେଟାକେ ଭଲ୍ କରି ପୁରା ଘାଣ୍ଟି ଦଉଛେ। ତାପରେ ଏଟାକେ ଟିକେ ପିସି ଦେବା, ପିସି ଦେବା। ପିସ୍ବା, ଯେତ୍କି ପିସ୍ବ ପିଠା ସେତ୍କି ପୁରା ପକଉନ୍ ସାର୍ ତେଲ୍ରେ, ତେଲ୍ ଯଦି ଗରମ୍ ଥିବା ଆର୍ ପକେଇଦେବ, ପୁରା ବକ୍ ବକ୍ ପୁରା ଉଠି ପଡ଼ବା ଆର୍ ପୁରା ଗୁପଚୁପ୍ ଲେଖେନ୍ ହେଇଯିବା। ତେଲ୍ ଟିକେ ରଖିଛେ ହେଟା, ତେଲ୍ ଟିକେ ଟିକେରେ, ଟିକେ ଟିକେରେ ପୁରା ହେଟାକେ ପିସି ଦେବା। ତାପରେ ପିଠା ବନା ହେବା। ମୁଇଁ ତେଲ୍କେ ବସେଇ ଦେଇଛେଁ, ତାର୍ ପିସୁନ୍ ପିସୁନ୍ ମୋର୍ ତେଲ୍ ଗରମ୍ ହେଇଯିବା। ଆଉ ବନା ତେଲ୍ ଗଲେ ମୁଇଁ ପୁରା ଛାଡ଼ତେଲ୍ ଯିମି। ଏତ୍କି ବନା ସରିଛେ, ତାପରେ ମୋର୍ ଷ୍ଟାର୍ଟ ହେବା ଛନା। ମୁଇଁ ଛାନୁଛେଁ। ଶୀତ୍ ହଉଛେ, ଶୀତ୍ ନାଇଁ ହଉଥାଏ, ନାଇଁ ହଉଥାଏ ନାଇଁ ଆର୍, ଆଉ ଇ ଦିନ ହିଁ ଶୀତ୍ ପୁରା ଷ୍ଟାର୍ଟ ହେଲା। ତ ଚୁଲ୍ହା ଜଲା ହେଇଛେ, ଚୁଲ୍ମୁଡ଼ି ବସିକରି ଆରାମସେ ମୁଇଁ ସେକୁଛେଁ, ମୋର୍ ଶୀତ୍ ବି ଯାଉଛେ। ଆଉ ଯେନ୍ ଜାଗାରେ ଚୁଲ୍ହି ଅଛେ କି ନି, ସେଟା ପୁରା ଛାଁ ଜାଗାରେ ଅଛି, ଖରା ବିଲକୁଲ୍ ନାଇଁ, ତ ନିଆଁ ହାବା ପାଉଛେ ମତେ, ଭଲ୍ ଲାଗୁଛେ। ମୋର୍ ମା ଏନ୍ତା ବଡ଼୍ ବଡ଼୍ କରି ବନାସିନ ପିଠା। ତେଲ୍ ମୋର୍ ଗରମ୍ ହେଇଯାଇଛେ, ସେ ବନା ତେଲ୍ ଯାଉଛେ, ଛାଡ଼୍ ତେଲ୍ ଯାଉଛେ। ମୁଇଁ ତେଲ୍ ଯେହେତୁ ବେଶୀ ରୁକା ହେଇଛେ, ମୁଇଁ ଚାର୍ଟା ପାଞ୍ଚଟା ଛାଡ଼ମି ବଏଲି, ଦୁଇଟା ଛାଡ଼ିଥିଲା ପହେଲାଟା ଟେଷ୍ଟ କରବାର୍ ଲାଗି, ତ ମୁଇଁ ହେଟା ଚାର୍ଟାକେ ଛାଡ଼ିଦେଲି। ଚାର୍ଟା ପାଞ୍ଚଟା କଲେ ଜଲ୍ଦି ଉସିରବା ବି, ରନ୍ଧା ବଢ଼ା ଫିର୍ ହେବା। ହେଥିର୍ଲାଗି ଚାର୍ ପାଞ୍ଚଟା ମୁଇଁ ଛାଡ଼ି ଦଉଛେଁ। ଗରମ୍ ତ ହେଇଛେ କେତେବେଲୁ, ତେଲ୍ ପୁରା ଠକ୍ ଠକ୍ ଫୁଟି ଗଲାନ। ଦେଖୁନ୍, ଫୁଲୁଛେ, ଦେଖି ପାରୁଥିବେ। ପୁରା ତେଲେ ପକଉନ୍ ସାର୍ ବକ୍ ବକ୍ ପୁରା ଉଠି ପଡ଼ବା। ଗୁପଚୁପ୍ ବାଗିର୍, ଯେନ୍ ରେଡ଼ିମେଡ଼୍ ଗୁପଚୁପ୍ ନାଇଁ ମିଲସି କାଁ, ଘିନି ଆନବ ଆର୍ ଘରେ ଯେନ୍ ଛାନବ, ପୁରା ହେନ୍ତା ହେସି। ଆର୍ ଲେହେଟେଇ ଦେଲେ ଦୁହି ଫାଲ୍ ହେଇଯିବା। ଆଉ ଲାଲ୍ ଲାଲ୍ କରି ସବୁକେ ଛାନିଦେମି। ବନାତେଲ୍ ଯାଉଛେଁ ମୁଇଁ, ଛାନତେଲ୍ ଯାଉଛେଁ ପୁରା ଗରମ୍ ଗରମ୍। ଆର୍ ସିତଲି ଗଲେ ବି ଯତନି ଟିକେ, ସିତଲି ଗଲେ କିନି ଟାଣ୍ ହେସି, ବେଶୀ ଟିକେ ପିସା ପଡ଼୍ସି। ତେଲ୍ ଟିକେ ଦେଇକିରି ବେଶୀ ପିସା ପଡ଼ବା। ତ ହେଥିର୍ଲାଗି ଦୁଇ ଜଣ ଅଛୁଁ, ଜନେ ବନାଲେ ଜନେ ଛାନି ଦଉଛୁଁ। ଏନ୍ତା କରି ବନାସୁଁ ଆମେ ସୁଆଁଲି ପିଠା। କେନ୍ତା ଲାଗଲା କାଣା ଯେ କହେବେ ନିଶ୍ଚିତ ଭାବେ ମତେ। ଆଉ ଆପଣମାନେ ବି କେନ୍ତା କେନ୍ତା କରି ବନାସନ୍ ଯେ ବତାବେ। ରାଶି ଦେଲେ ପିଠାରେ କିନି, ବେଶୀ ଯଦି ରାଶି ଦେବ ବଏଲେ ପୁରା ଉପରେ ଛାଇଁ ହେଇଯାଏସି, ଚାବି ହେଇଗଲେ ରାଶି ଟିକେ ତ କେଚ୍ କେଚ୍ କର୍ବା ଟିକେ, ମତେ ଭଲ୍ ନାଇଁ ଲାଗେ। ବଏଲେ ସମସ୍ତଙ୍କର୍ ଇଚ୍ଛା ଅନୁସାରେ ହେଥିର୍ଲାଗି କମ୍ ରାଶି ମୁଇଁ ଦେଇଛେଁ। ବାକି ଏଥିରେ ନଡ଼ିଆ ବି ଦିଆହେସି, ବାକି ନଡ଼ିଆ ନାଇଁ ଦେଇ ଆମେ। ଇଟା ନୂଆ ବରଷ୍ ଦିନେ ନ ବନା ହେଇଛେ। ଆଉ ଇ ଭିଡ଼ିଓଟା ଅପଲୋଡ଼୍ କର୍ମି ବୋଲୁଥିଲି, ନାଇଁ ହେଲା। କାଁ କରବ, ଯେନ୍ ଦିନଟା ସେଦିନ ନାଇଁ ହୁଏ। କାଁ କରି ବଏଲେ କିନି, କାଇନ୍‌ମାଷ୍ଟର୍‌କେ ଆନବ, ଏଡ଼ିଟ୍ କରବ, ଭଏସ୍ ଓଭର୍ ଦେବ, ସବୁବେଲକେ ଟିକେ ଯଦି ହରବର୍ କାମରେ ଥିବ କାଣା ହେନ୍ତା ଟାଇମ୍ ହେଇଯାଏସି। ଏନ୍ତା କରିନ ସବୁ ମୁଇଁ ପିଠାକେ ଛାନିଦେଲି। ମୁଇଁ ଦେଖଉଛେଁ ଆପଣମାନଙ୍କୁ, ଦେଖିପାରୁଥିବେ ପୁରା ଗୁପଚୁପ୍ ଲେଖେନ୍ ଫୁଲି ଫୁଲିକିରି ଅଛେ। ଗରମ୍ ଗରମ୍ ବି ଭଲ୍ ଲାଗ୍ସି ଆଉ ଥଣ୍ଡା ହେଇଗଲେ ବି ଭଲ୍ ଲାଗ୍ସି। ତ ସବୁ ପିଠା ମୋର୍ ଏନ୍ତା ଛାନିଦେଲି। ଆଉ ଆଜିର ବ୍ଲଗ୍‌କେ ମୁଇଁ ଏଣ୍ଡ କରୁଛେଁ, ରହେଲି। ଦେଖା ହେମା ଫେର୍ ଗୁଟେ ନେକ୍ସଟ ଭିଡ଼ିଓରେ।